ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆକ୍ଚୁଆଲି ବହୁତ ଦିନ ହେଇଗଲା ମୁଇଁ ବ୍ଲଗ୍ ନାଇଁ ବନଉଥାଇ, କିଛି ଏନ୍ତା ଅକେଜନ୍ ହିଁ ନାଇଁ ଆସୁथे ତ ବନାମି କେନ୍ତି କରି। ତ ଆଜି ହଉଛେ, ଜାନି ପାରୁଥିବେ ନିନିର ଗେଟଅପ୍ ଦେଖିକରି, ତ ଆଜି ହଉଛେ 15 ଅଗଷ୍ଟ। ନିନିକେ ଇଟା ରେଡ଼ି କରିଦେଲିନ ସ୍କୁଲ ଯିବାର୍ ଲାଗି। ତାକେ ହ୍ୱାଇଟ୍ କଲର୍ର ଡ୍ରେସ୍ କହିଥିଲେ ପିନ୍ଧବାର୍ ଲାଗି, ତ ସେଟା ପିନ୍ଧେଇଦେଲି। ଆଉ ଦେଖୁନ୍, ମୁଇଁ ତାକେ ରାନୀ ଲକ୍ଷ୍ମୀ ବାଇ ବନେଇଥିଲି। ଦେଖୁନ୍ କେନ୍ତା କାନ୍ଦୁଛେ ସେ, ସବୁବେଲେ ଖାଲି କାନ୍ଦୁଛେ, ନାଇଁ, ନାଇଁ, ନାଇଁ ବୋଲଛେ। ମାନେ ପିନ୍ଧମି ବଏଲା, ତାପରେ ଫଟୋ ଯେନ୍ତା ଉଠାମି ବଏଲି କି ସେ ନାଇଁ ବଏଲା। ତ ତାପରେ ଆଜି ଆଉ 15 ଅଗଷ୍ଟ ହେଇଯାଉଛେ, ତ ଆମେମାନେ ବି ଇଟା ଚାଲଲୁ, ବାହାରଲୁ। ବଡ଼ମାଙ୍କର ସାଙ୍ଗେ ସେୟାର କରୁଛେଁ, ଦେଖୁନ୍ ଲାଷ୍ଟ ତକ୍ ଦେଖିବେ ଭିଡ଼ିଓଟା, ବିଲକୁଲ ବି ସ୍କିପ୍ ନାଇଁ କରବେ। ରାସ୍ତା ଦେଖିକରି ମେବି ଜାନି ପାରୁଥିବେ ଆମେ ଯାଉଛୁଁ, କେନ୍କେ ଯାଉଛୁଁ? ଗେସ୍ କରୁନ୍, ଗେସ୍ କରୁନ୍। ହଁ, ଦେଖୁନ୍, ଦେଖୁନ୍, ଆମେ କେନ୍କେ ଆସ୍ଲୁ, ଦେଖୁନ୍ ଟିକେ। ଯେନ୍ମାନେ ବି ମୋର୍ ବ୍ଲଗ୍ ଦେଖୁଥିବେ ନା, ସେମାନେ ତ ପ୍ରାୟ ଜାନିଥିବେ ଇ ଜାଗାଟା କେନ୍ ଜାଗା। ହଁ, ଆମେ ସିଟି ସେଣ୍ଟର ସମ୍ବଲପୁର ଆସ୍ଲୁ। ଆଉ 15 ଅଗଷ୍ଟର ସ୍ପେସିଆଲ୍ ଡେରେ ତ କେନ୍ ମୁଭି ବାହାରିଛେ, ଆପଣମାନେ ତ ଜାନିପାରୁଥିବେ, ଯେନ୍ଟାକି କିରି ବହୁତ ସାରା ଡିମାଣ୍ଡ ଚାଲୁଛେ। ତ ଆମେ ଆସିଗଲୁ ମୁଭି ଦେଖବାର୍ ଲାଗି ଆଇନକ୍ସରେ। दिल में प्यार, जीना इसी का नाम है। ମୁଭି ତ ବହୁତ ବଢ଼ିଆ ଥିଲା, ତ ପେଟ ପୂଜା ଟିକେ ତ କରବାର୍ କେ ପଡ଼ବା ନା, ଯେହେତୁ ଆମେ ମୁଭି ଦେଖଲୁ ବେଲେ ଭୋକ୍ ତ ଲାଗି ଯାଇଥିଲା ନା। ତ ପାପଡ଼ି ଚାଟ୍ ଆଉ ଇ ନୁଡଲ୍ସ ବଗେରା, ତାପରେ ପିଜ୍ଜା, ତାପରେ ଆମର୍ କୋଲ୍ଡ କଫି, ଆଉ ଗୁଟେ କାଣା ଗୁଟେ ମଞ୍ଜିତୋ କି କାଣା ଏନ୍ତା କାଣା ଗୁଟେ ଜୁସ୍ ଗୁଟେ ପିଇଲୁ। ଆଉ ରିଟର୍ନ କଲୁ ଫିର୍ ଆମେ ଏଇଟା ଘରକେ। ଦେଖୁନ୍ ପୁରା ରାତି ହେଇ ବସିଥିଲା ନ, ମାନେ ସନ୍ଧ୍ୟା ହେଇଯାଇଥିଲା ନ। ରାସ୍ତାରେ ବି ନା ବହୁତ ଜ୍ୟାଦା ଭିଡ଼ ଥିଲେ, ଏତେ ଜ୍ୟାଦା ଭିଡ଼ ଥିଲେ ଯେ ନା ପୁରା ମାନେ ସାଇଡ୍ ଦେବାର୍ ଲାଗି ବି କିନି ପୁରା ବହୁତ ସ୍ଲୋ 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 ଆସବାର୍ କେ ପଡ଼ୁଥିଲା। ତ ସେଥିର୍ ଲାଗି ମାନେ 15 ଅଗଷ୍ଟ ଥିଲା ଆଉ ଗଦର ମୁଭି ତ ଏତେ ଚାଲୁଛେ, ଗଦର 2 ଏତେ ଚାଲୁଛେ ଯେ କହୁନେନ, ବହୁତ ବହୁତ ଭିଡ଼ ଥିଲା। ଆଉ ଲାଷ୍ଟକେ ତ ଫଟୋ ତ ଟିକେ ଉଠାବାର୍ କେ ପଡ଼ବା ନା, ଯେହେତୁ ଏତେ ସ୍ପେସିଆଲ୍ ମୁଭି ଦେଖି ଯାଇଥିଲୁ। ତ ଦେଖୁନ୍ ଫଟୋ ବି ଆଉ ଏନ୍ଜୟ କରୁନ୍ ମୋର୍ ଭିଡ଼ିଓକେ।